ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଜି ଦେଖୁନ୍, ମୁଇଁ ବନେଇଛେଁ ଏଟା ପାଓ ଭାଜି। ଆଉ ମୁଇଁ କେନ୍ତା ବନେଇଛେଁ, ଚାଲୁନ୍ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଟା ଦେଖୁନ୍, ଫାର୍ଷ୍ଟ ମୁଇଁ ସବୁ ଭେଜିଟେବୁଲ୍ସ ନେଇଯାଇଛେଁ, ଆଉ ଯେନ୍ଥିରେ କି ନେଇଛେଁ ମୁଇଁ ଟିକେ ଆଲୁ ନେଇଛେଁ ଏଟା ମୁଇଁ ଦୁଇଟା, ଆଉ ଗାଜର ନେଇଛେଁ ଦୁଇଟା, ଆଉ ଟିକେ ଫୁଲକୋବି, ଆଉ ଟିକେ ସିମଲା ମିର୍ଚା। ଆପଣମାନଙ୍କର ପାଖେ ଯେନ୍ କୌଣସି ଭେଜିଟେବୁଲ୍ସ ବି ଇ ଜାଗାରେ ଥିବା, ଆପଣମାନେ ୟୁଜ୍ କରିପାରବେ। ଯେନ୍ତା କି ହେଲା ଆମର ଗ୍ରୀନ୍ ମଟର ହେଲା କି ବିଟରୁଟ୍ ହେଲା, ଆପଣମାନେ ଯେନ୍ଟା ଥିବା ନେଇପାରବେ। ଆଉ ଏଟାକେ ଦେଖୁନ୍, ଇଆଡ଼େ ମୁଇଁ ନେଇଛେଁ ଏଟା ପାରୁଟି, ପାଓ ଯେନ୍ଟା କି ଆମେ କହୁଛୁଁ। ଆଉ ତାପରେ ଦେଖୁନ୍, ଇଆଡ଼େ ମୁଇଁ ନେଇଛେଁ ଏଟା ଏଭରେଷ୍ଟର ପାଓ ଭାଜି ମସଲା। ଯଦି ଆପଣମାନଙ୍କର ପାଖେ ପାଓ ଭାଜି ମସଲା ନାଇଁନ, ତ ଆପଣମାନେ ଏଟା ଜାଗାରେ ଅନ୍ୟ କୌଣସି ଗରମ ମସଲା ବି ୟୁଜ୍ କରିପାରବେ। ଆଉ ଇଆଡ଼େ ଦେଖୁନ୍, ମୁଇଁ ନେଇଛେଁ ଏଟା ବଟର୍ ଟିକେ। ଆଉ ତାପରେ ଇଆଡ଼େ ଦେଖୁନ୍, ମୁଇଁ ନେଇଛେଁ ଏଟା ଅଦା ଲେସୁନ୍ର ପେଷ୍ଟ। ଆଉ ତାପରେ ଦେଖୁନ୍, ଇଆଡ଼େ ମୁଇଁ ଏଇଟା ଗୁଟେ ଟମାଟୋ, ବଡ଼୍ ସାଇଜ୍ର ଏଇଟା ଗୁଟେ ଟମାଟୋକେ ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆପଣମାନେ ଚାହିଁଲେ ଏଇ ଜାଗାରେ ଟମାଟୋର ପ୍ୟୁରି ବି ୟୁଜ୍ କରିପାରବେ। ଆଉ ତାପରେ ଦେଖୁନ୍, ଇଆଡ଼େ ମୁଇଁ ଦୁଇଟା ପିଆଜ ନେଇଛେଁ, ଗ୍ରେଭି ଆମର ତରକାରୀରେ ଦେବାର୍ ଲାଗି। ଦୁଇଟା ପିଆଜକେ ମୁଇଁ ଏଇଟା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆଉ ଦେଖୁନ୍, ଇଆଡ଼େ ମୁଇଁ ଗୁଟେ ପ୍ରେସର୍ କୁକର୍ ନେଇଯାଇଛେଁ। ଆଉ ପ୍ରେସର୍ କୁକର୍ ଗରମ ହେଇ ସାରିଲା ପରେ ସେଥିରେ ମୁଇଁ ଟିକେ ତେଲ୍ ଦେଇ ଦେଇଛେଁ 2 ଚାମଚ। ଆଉ ଫାର୍ଷ୍ଟ ମୁଇଁ ପନିପରିବାକେ ଟିକେ ସବୁକେ ପହେଲା ତେଲ୍ରେ ଭାଜି ଦେମି, ଆଉ ତାପରେ ଏଟାକେ ମୁଇଁ ସିଝାମି। ଆଉ ଡାଇରେକ୍ଟ ଆପଣମାନେ ସିଝେଇ କରି ବି ଦେଇପାରବେ, ଡାଇରେକ୍ଟ ସିଝାଲେ ବି ହେସି। ବାକି ଆପଣମାନେ ଯଦି ଟିକେ ତେଲ୍ରେ ଭାଜି କରିଦେବେ ବେଲେ ତାର ବାସ୍ନାଟା ଆଉ କଞ୍ଚା ସ୍ମେଲ୍ଟା ନି ଆସ୍ନ ଆଉ ବଢ଼ିଆ ଲାଗ୍ବା ତରକାରୀଟା। ଦେଖୁନ୍, ପହେଲା ମୁଇଁ ତେଲ୍ରେ ଟିକେ ଭାଜିଦେନି, ତାପରେ ଏଥିରେ ମୁଇଁ ଟିକେ ହଲ୍ଦି ଆଉ ଟିକେ ଲୁଣ ଦେଇକରି ଏଟାକେ ମୁଇଁ ସନ୍ତଲି ଦେମି ପହେଲା ଭଲ୍ସେ ଟିକେ 2 ମିନିଟ୍। ଆଉ ତାପରେ ଏଥିରେ ପାଣି ଦେଇକରି ଏଟାକେ ଆମେ ଭଲ୍ସେ ସିଝେଇ ଦେମା, ଯେନ୍ତାକି ପୁରା ବିଲି ଯିବା, ସଫ୍ଟ ହେଇଯିବା। ତ ସେନ୍ତା ହିସାବେ ସିଝାବେ ତିନ୍ ଚାର୍ଟା ସିଟି ଆସ୍ବାର୍ ତକ୍। ଦେଖୁନ୍, ଏଟାକେ ଆପଣମାନେ ଡାଇରେକ୍ଟ ସିଝେଇ କରି ବି ୟୁଜ୍ କରିପାରବେ ତରକାରୀରେ। ଆଉ ଏନ୍ତା ଟିକେ ସନ୍ତଲି କରି ଆପଣମାନେ ଯଦି ସିଝାବେ ବେଲେ ଆମର୍ ତରକାରୀର ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ବା, ତାର୍ କଞ୍ଚା ସ୍ମେଲ୍ ବି ଆଉ ନି ଆସେନ ଆମର୍ ପନିପରିବାର। ଆଉ ଦେଖୁନ୍, ଏଟାକେ ମୁଇଁ ସବୁକେ ଭଲ୍ସେ ମିକ୍ସ କରିଦେଇଛେଁ। ଆଉ ଏଟାକେ ଆମେ ଚାର୍ ପାଞ୍ଚଟା ସିଟି ଆସ୍ବାର୍ ତକ୍, ଯେନ୍ତା ଭଲ୍ସେ ପୁରା ସଫ୍ଟ ହେଇଯିବା, ଏଟାକେ ମୁଇଁ କଭର୍ କରିଦେଇଛେଁ। ତାପରେ ଦେଖୁନ୍, ଇଆଡ଼େ ମୁଇଁ ଗୁଟେ କଢ଼େଇ ନେଇଯାଇଛେଁ, ଆଉ କଢ଼େଇରେ ମୁଇଁ ଏଟା ଦେଇଛେଁ ଟିକେ ତେଲ୍, ଆଉ 2-3 ଚାମଚ ଏଟା ମୁଇଁ ତେଲ୍ ଦେଇଦେଇଛେଁ, ଆଉ ଟିକେ ବଟର୍ ଦେଇଛେଁ। ବଟର୍ ପୁରା ଅପସନାଲ୍ ଅଛେ, ଆପଣମାନଙ୍କର ପାଖେ ଯଦି ନାଇନ ବେଲେ ଆପଣମାନେ ସ୍କିପ୍ କରିପାରବେ, ଖାଲି ତେଲ୍ରେ ବି କରିପାରବେ। ତାପରେ ଦେଖୁନ୍, ତେଲ୍ ଗରମ ହେଇ ସାରିଲା ପରେ ତାପରେ ଏଥିରେ ମୁଇଁ ଯେନ୍ କାଟିକି ରଖିଥିନି ଦୁଇଟା ପିଆଜ, ପିଆଜକେ ଏଇନା ମୁଇଁ ଟିକେ ପହେଲା ଭାଜି ଦଉଛେଁ। ଆଉ ପିଆଜ ଟିକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ସେଥିରେ ମୁଇଁ ଏଇଟା 2 ଚାମଚ ଏଇଟା ଅଦା ଲେସୁନ୍ର ପେଷ୍ଟ ଦେଇ ଦେଇଛେଁ। ଆଉ ଅଦା ଲେସୁନ୍ର ପେଷ୍ଟକେ ଏଇଟା ତେଲ୍ରେ ଟିକେ ଭାଜିଦେମା। ତାପରେ ଦେଖୁନ୍, ଏଥିରେ ମୁଇଁ ଦେଇଛେଁ ଟିକେ ହଲ୍ଦି ପାଉଡ଼ର ଆଉ ଟିକେ କାଶ୍ମୀରୀ ଲାଲ୍ର ପାଉଡ଼ର ଆଉ 2 ଚାମଚ ଧନିଆ ପାଉଡ଼ର ଆଉ 2 ଚାମଚ ଜିରା ପାଉଡ଼ର, ଯେନ୍ଟାକି ବେସିକ୍ ମସଲା ଆମେ ସବୁଥିରେ ୟୁଜ୍ କରୁଛୁଁ। ଆଉ ଏଟାକେ ଆମେ ଭଲ୍ସେ ପୁରା ମିକ୍ସ କରିଦେମା ମସଲାକେ। ଆଉ ତଲେ ଯେନ୍ ନି ଲାଗିଯିବା ବୋଲିକରି ମୁଇଁ ଏଟା ଟିକେ ପାଣି ଦେଇ ଦେଇଛେଁ ଦେଖୁନ୍। ଆଉ ଏଟା ପୁରା ଘରେ ମୁଇଁ ପୁରା ସିମ୍ପଲ୍ ହିସାବରେ ବନେଇଛେଁ, ଆଉ ଯେନ୍ଟାକି ପୁରା ହେଲ୍ଦି ହିସାବରେ ବନେଇଛେଁ ମୁଇଁ। ଆଉ ଆମେ ଯେନ୍ ବାହାରେ ଖାଉଛୁଁ ପାଓ ଭାଜି, ସେଟାକେ ବହୁତ ଅନହେଲ୍ଦି ଥିସି ଆଉ ବହୁତ ଅନହାଇଜେନିକ୍ ବି ଥିସି। ତ ସେଥିର୍ଲାଗି ପୁରା ହାଇଜେନିକ୍ ୱେରେ ଆପଣମାନେ ଘରେ ଆରାମସେ ବନେଇ ପାରବେ, ଛୁଆମାନଙ୍କୁ ବି ଦେଇପାରବେ। ଏଇଟା ପୁରା ସିମ୍ପଲ୍ ହିସାବରେ ଘରେ କେନ୍ତା ବନେଇ ପାରବେ, ମୁଇଁ ସେ ହିସାବରେ ଏଇଟା ବନେଇଛେଁ ଦେଖୁନ୍। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ଟିକେ ଟମାଟୋ ଦେଇ ଦେଇଛେଁ। ଯେନ୍ ଟମାଟୋ ମୁଇଁ କାଟିକି ରଖିଥିନି ଗୁଟେ ବଡ଼୍ ସାଇଜ୍ର, ସେ ଟମାଟୋକେ ଦେଇଦେନି। ଆଉ ଟିକେ ନୁନ୍ ଦେଇକରି ଏଟାକେ ମୁଇଁ କଭର୍ କରିଦେଇଛେଁ, ଯେନ୍ତାକି ଆମର୍ ଟମାଟୋଟା ପୁରା ସିଝିଯିବା ଭଲ୍ କରି। ତାପରେ ଦେଖୁନ୍, 2-3 ମିନିଟ୍ ପରେ ଏଇଟା ମୁଇଁ କଭର୍ ଖୁଲିଛେଁ। ଆଉ ଦେଖୁନ୍, ଟମାଟୋଟା ପୁରା ସିଝିଗଲାନ, ସବୁକେ ଥରେ ଭଲ୍ସେ ପୁରା ମିକ୍ସ କରିଦେଇଛେଁ। ଆଉ ଦେଖୁନ୍, ଟିକେ ଏଥିରେ ମୁଇଁ ଦେଇଛେଁ ପାଓ ଭାଜି ମସଲା, ଯେନ୍ଟାକି ମୁଇଁ ଏଭରେଷ୍ଟ ପାଓ ଭାଜି ମସଲା ନେଇଥିନି। ଆପଣମାନଙ୍କର ପାଖେ ଯଦି ପାଓ ଭାଜି ମସଲା ନାଇନ ବେଲେ ଆପଣମାନେ ଯେନ୍ କୌଣସି ଗରମ ମସଲା ବି ଇ ଜାଗାରେ ୟୁଜ୍ କରିପାରବେ। ତାପରେ ଦେଖୁନ୍, ଏଥିରେ ମୁଇଁ ଟିକେ ପାଣି ଦେଇ ଦେଇଛେଁ। ଆମର୍ ମସଲାଟା ପୁରା ଭଲ୍ସେ କଷି ହେଇଗଲାନ, ତଲେ ନି ଲାଗିଯିବା ବୋଲିକରି ମୁଇଁ ଟିକେ ପାଣି ଦେଇ ଦେଇଛେଁ। ଆଉ ଇଆଡ଼େ ଦେଖୁନ୍, ଆମର୍ ପ୍ରେସର୍ କୁକର୍ ମୁଇଁ ଖୁଲିଛେଁ। ଦେଖୁନ୍, ଦୁଇ ତିନ୍ ଚାର୍ଟା ସିଟି ଆସ୍ଲା ପରେ, ଆଉ ଦେଖୁନ୍, ପରିବାଟା ପୁରା ବହୁତ ବଢ଼ିଆ ସେ ସିଝି ଯାଇଛେ। ଆଉ ଦେଖୁନ୍, କେତେ ସଫ୍ଟ ହେଇଯାଇଛେ ପୁରା। ପୁରା ବିଲି ଗଲାନ। ଆଉ ଏନ୍ତା ଏକା ଆମକେ ଦରକାର ପାଓ ଭାଜିରେ। ତାପରେ ଦେଖୁନ୍, ଏଥିରେ ମୁଇଁ ଟିକେ ଗରମ ମସଲା ଦେଇ ଦେଇଛେଁ। ଆଉ ଏଟାକେ ସବୁକେ ଭଲସେ ମିକ୍ସ କରିଦେଇଛେଁ। ତାପରେ ଯେନ୍ ଆମେ ପରିବା ମାନେ ସବୁ ସିଝେଇ କରି ରଖିଥିନା, ସେ ପରିବାକେ ଦେଖୁନ୍, ଇନ ମୁଇଁ ସବୁକେ ଦେଇ ଦେଇଛେଁ। ଆଉ ପରିବାକେ ପୁରା ସଫ୍ଟ ହେବାର୍ ତକ୍ ସିଝାବେ। ଆଉ ଏଟାକେ ଦେଖୁନ୍, ସବୁ ପରିବାକେ ମୁଇଁ ମସଲାରେ ଦେଇଦେନି। ଆଉ ଏଟାକେ ପୁରା ସବୁକେ ବିଲେଇ ଦେମା, ଆମର୍ ତରକାରୀରେ ଗ୍ରେଭି ସାଙ୍ଗେ ସବୁକେ ପୁରା ବିଲେଇ ଦେମା ଭଲସେ ପୁରା। ଦେଖୁନ୍, ସବୁକେ ପୁରା ଭଲସେ ମିକ୍ସ କରି କରି ସବୁକେ ପୁରା ଭଲସେ ବିଲେଇ ଦେଲା ପରେ, ତାପରେ ଏଥିରେ ମୁଇଁ ଦେଖୁନ୍ ପାଣି ଦେଇଦେଇଛେଁ। ଆପଣମାନେ ଚାହିଁଲେ ଟିକେ ପାଣିଆ ବି ରଖିପାରବେ, ଟିକେ ଶୁଖା ବି ରଖିପାରବେ, ଆପଣମାନଙ୍କର ପସନ୍ଦ ହିସାବରେ। ତାପରେ ଇଟାକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା 4-5 ମିନିଟ୍ ତକ୍। ଆଉ ତାପରେ ଦେଖୁନ୍, ଲାଷ୍ଟରେ ମୁଇଁ ଟିକେ ଦେଇଦେଇଛେଁ ଏଥିରେ ଧନିଆ ପତର୍। ଆଉ ଏଟାକେ ଲୋ ଫ୍ଲେମ୍ରେ ପୁରା ମୁଇଁ 4-5 ମିନିଟ୍ ଏଟାକେ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଲୋ ଫ୍ଲେମ୍ରେ ଟିକେ ଫୁଟାବେ ବେଲେ ତାର୍ କଲର୍ଟା ବହୁତ ବଢ଼ିଆ ଆଏସି ତରକାରୀର। ଆଉ ପୁରା ଦେଖୁନ୍, ପୁରା ସିମ୍ପଲ୍ ହିସାବରେ ମୁଇଁ ଘରେ ବନେଇଛେଁ, ଯେନ୍ଟାକି ଖାଇବାର୍ ଲାଗି ବି ବହୁତ ହେଲ୍ଦି। ଆଉ ମୁଇଁ ଏଥିରେ କିଛି ବି ଆମେ ରାଗ୍ ବି ନି ଦେବାର୍, ଛୁଆମାନେ ଖାଇ ନି ପାରନ୍ ବୋଲିକରି। ଆପଣମାନେ ଚାହିଁଲେ ରାଗ୍ ଏଥିରେ ଦେଇପାରବେ। ତାପରେ ଇଟାକେ ଫୁଟବାର୍ ଲାଗି ଆମେ ଛାଡ଼ିଦେମା 4-5 ମିନିଟ୍ ତକ୍। ତାପରେ ଇଆଡ଼େ ଦେଖୁନ୍, ମୁଇଁ ଗୁଟେ ଜାଗାରେ ଇଟା ଟିକେ ବଟର୍ ନେଇଯାଇଛେଁ। ଆଉ ବଟର୍ ଟିକେ ମେଲ୍ଟ ହେଇ ସାରିଲା ପରେ ସେଥିରେ ମୁଇଁ ଟିକେ କଶ୍ମୀରୀ ଲାଲ୍ର ପାଉଡ଼ର୍ ଦେଇଦେଇଛେଁ। ଆମର୍ ତରକାରୀର କଲର୍ ବହୁତ ବଢ଼ିଆ ଆସ୍ବା ବୋଲିକରି। ଆମେ ଯେନ୍ ମାର୍କେଟ୍ରେ ଖାଉଛୁଁ, ସେନେ ପୁରା ରେଡ଼୍ ଫୁଡ଼୍ କଲର୍ ୟୁଜ୍ କରସନ୍, ତ ସେଥିର୍ ଲାଗି ତାର୍ କଲର୍ଟା ପୁରା ରେଡ଼୍ ଦିଶୁଥିସି। ତ ସେଥିର୍ ଲାଗି ମୁଇଁ ଏଥିରେ କାଶ୍ମୀରୀ ଲାଲ୍ର ପାଉଡ଼ର୍ ଟିକେ ଦେଇକରି ବଟର୍ରେ ଇ ତରକାରୀରେ ପକେଇ ଦେଇଛେଁ, ତାର୍ କଲର୍ଟା ଭଲ୍ ଆଏବା ବୋଲିକରି। ଆଉ ସବୁକେ ଦେଖୁନ୍, ଭଲସେ ପୁରା ମିକ୍ସ କରିଦେଇଛେଁ। ଆଉ ଏଟାକେ ଆମେ ଛାଡ଼ିଦେମା ଫୁଟବାର୍ ଲାଗି। ତାପରେ ଇଆଡ଼େ ଦେଖୁନ୍, ଟିକେ ବଟର୍ ଦେଇକରି ମୁଇଁ ଇଟା ସେ ପାଉରୁଟିକେ ଇଟା ଟିକେ ମୁଇଁ ସେକି ଦଉଛେଁ ତାୱାରେ। ଆପଣମାନେ ଚାହିଁଲେ ତେଲ୍ରେ ବି ସେକି ପାରବେ, ଦେଶୀ ଘିଅ ନେଇକରି ବି ଆପଣମାନେ ସେକି ପାରବେ। ଆଉ ଦେଖୁନ୍, ତାୱାରେ ଇଟା ମୁଇଁ ସେକି ଦଉଛେଁ। ଟିକେ ଧନିଆ ପତର୍ ଆଉ ଟିକେ ବଟର୍ ଦେଇକରି, ତାର୍ ବାସ୍ନାଟା ଭଲ୍ ଆଏବା ବୋଲିକରି ମୁଇଁ ଟିକେ ଧନିଆ ପତର୍ ଦେଇଦେଇଛେଁ। ଆଉ ବଟର୍ରେ ଇଟା ମୁଇଁ ଟିକେ ସେକି ଦଉଛେଁ ପୁରା କ୍ରିସ୍ପି ହେବାର୍ ତକ୍। ଦେଖୁନ୍, ରେଡ଼ି ହେଇଗଲା ଆମର୍ ପାଓ ଭାଜି। କେତେ ଜଲ୍ଦି ଦେଖୁନ୍, ଘରେ ପୁରା ହେଲ୍ଦି ହିସାବରେ ଆପଣମାନେ ଘରେ ବନେଇ ପାରବେ, ଛୁଆମାନଙ୍କୁ ବି ଦେଇ ପାରବେ। ଆଉ ଦେଖୁନ୍, ରେଡ଼ି ହେଇଗଲା ଆମର୍ ପାଓ ଭାଜି। କେତେ ବଢ଼ିଆ ସେ ପୁରା ଘରେ ରେଡ଼ି ହେଇଗଲା, ପୁରା ସିମ୍ପଲ୍ ହିସାବରେ। ଆଉ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ବା। ଆଉ ଇ ତରକାରୀକେ ଆପଣମାନେ ପୁରୀ, ରୁଟି, ପରଟା ସାଙ୍ଗେ ବି ଖାଇପାରବେ। ଆଉ ଦେଖୁନ୍, ଟିକେ ପିଆଜ ଆଉ ଫାଲେ ଲେମ୍ବୁ ଦେଇକରି ମୁଇଁ ଇଟାକେ ସର୍ଭ କରିଛେଁ। ତ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଫ୍ରେଣ୍ଡସ୍, ପ୍ଲିଜ୍ କମେଣ୍ଟରେ କହେବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ହେଲେ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। କେନ୍ତା ଲାଗଲା ମୋର୍ ପାଓ ଭାଜି ମସଲା, ମୋର୍ ପାଓ ଭାଜିର ରେସିପି, ଆପଣମାନେ ସିଓର କମେଣ୍ଟରେ କହେବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଆଉ କେତେ ବଢ଼ିଆ ସେ ପୁରା ବନିଛେ। ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ବନେଇ ଦେଖବେ ଆଉ ଛୁଆମାନକେ ବି ଆପଣମାନେ ଆରାମସେ ଖୁଏଇ ପାରବେ। ବହୁତ ହେଲ୍ଦି ବି ଆଉ ପୁରା ହାଇଜେନିକ୍ ୱେରେ ଆପଣମାନେ ଘରେ ବନେଇ କରି ଛୁଆମାନକେ ଦେଇପାରବେ, ଆପଣମାନେ ବି ସମସ୍ତେ ଖାଇପାରବେ। ଦେଖୁନ୍, କେତେ ବଢ଼ିଆ ସେ ରେଡ଼ି ହେଇଯାଇଛେ। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.